ସମସ୍ତଙ୍କୁ ମୋର୍ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲରେ ଥିବେ। ତ ଇ ଭିଡ଼ିଓଟା ହଉଛି ମୁଇଁ ମା ଘରେ ଥିଲି, ଆଉ ସକାଲୁ ଇଟା ମୁଇଁ ଉଠୁନ୍ ସାର୍ ଏକ୍ସରସାଇଜ୍ କରୁଛେଁ, ବ୍ରସ୍ ବୁର୍ସା କରିଦେଲି, ଫ୍ରେଶ୍ ହେଲି। ଆଉ ଟିକେ ଟିକେ ଦେଖିପାରୁଥିବେ ଅନ୍ଧାର ବା ଟିକେ ଟିକେ ଅଛି, ପୁରା ସକାଲ ନି ହେଇଥାଇ। ଆଉ ବାବୁ ବି ଇଟା ନି ଉଠିଥାଇ। ତ ବାବୁ ନି ଉଠିଥିଲେ ତ ଆରାମରେ କରି ହେସି। ବଏଲେ ମୁଇଁ ନିକେ ଫାଷ୍ଟ ଟିକେ କରସି, ପଛେ ଅଲଗା କାମ୍ ଧାମ୍ ବଏଲି। ଆଉ ଇ ଭିଡ଼ିଓଟା ମାନେ ନି ଆମେ ସବୁ କରିଥିଲି। ଆଉ ନେକ୍ସଟ ଯେନ୍ ଭିଡ଼ିଓଟା ଯାଇଛେ ଦେଖିଥିବେ ଆପଣମାନେ, ହେଟା ବି ମା ଘରରଟା। ତ ଇଟା ଏକ୍ସରସାଇଜ୍ କରି ସାରଲା ପରେ ମୁଇଁ ଦୁଲିରେ ଟିକେ ବସଲି। ଆଉ ଦୁଲିରେ ବସିକରି ଇଟା ଏକା ଭାବୁଥିଲି ଯେ କିନି ମୁଇଁ ବିହା ଆଗରୁ ସବୁଦିନ ଏକ୍ସରସାଇଜଟା କରେଁ, ତାର୍ ପରେ ଇନେ ଦୁଲିରେ ଟିକେ ବସୁଥିଲି। ଆଉ ଏକ୍ସରସାଇଜ୍ କରି ସାରଲା ପରେ ଦୁଲିରେ ଟିକେ ବସଲେ ବହୁତ ଭଲ୍ ଲାଗ୍ସି ବି। ତାର୍ ପରେ ଇଟା ମୁଇଁ କାଁ କଲି, ଭିଡ଼ିଓ ଟିକେ ନିକେ ଆମର୍ ଗାର୍ଡେନର ସବୁ ଟିକେ କରିଦେସି ବଏଲି। ଆଉ କାଲି ଯେନ୍ ଭିଡ଼ିଓଟା ଯାଇଛେ, ହେଟା ଆମର୍ ବାରିରଟା ସବୁ। ଆଉ ଇଟା ଯେ ସବୁ ଯେନ୍ ଫୁଲ୍ ଗଛ୍ ମାନେ, ସୋ ଗଛ୍ ମାନେ ଖାଲି ଆମର୍ ଫ୍ରଣ୍ଟ ସାଇଡ୍ରେ ଗାର୍ଡେନରେ ଇଟା ଲଗା ହେଇଛେ। ସବୁଆଡ଼ୁ ଇଟା ଭିଡ଼ିଓ ଟିକେ ଟିକେ ମୁଇଁ କରିଦେଇଥିଲି। ଆଉ ଇହାଦେ ବାବୁ ବି ଉଠବାର୍ ଟାଇମ୍ ହେଇ ଆସିଥିଲାନ, ତ ମୁଇଁ ଭାବଲି, ନି ଉଠବାର୍ ଥେଲ୍, ଆଉ ଟିକେ ବେଲ୍ ଗଲେ ଉଠବା, ଯାଏସି ମୁଇଁ ସବୁଆଡ଼ୁ ଟିକେ ବଣ୍ଢେଇ ଆନମି। ଆଉ ମତେ ଯେ ନିକେ ସକାଲୁ ଉଠିକରି ଏନ୍ତା ଚୁପ୍ ପଡ଼ି ବସିଥିବାର୍ ଲାଗି ଭଲ୍ ନି ବି ଲାଗେ। ତ ସବୁଆଡ଼ୁ ଇଟା ତରୁ ଠୁଟୁ ବଣ୍ଢେଇ ଆନଲି। ଆମର୍ ଇ ସାମ୍ନାରେ ତୁଳସୀ ଚଉରା ଅଛି, ତାପରେ ଘର୍ ଘୁରା ସବୁଆଡ଼ୁ ଟିକେ ବଣ୍ଢେଇ ଦେସି, ସାଫ୍ ସୁତରା କରିଦେସି ଭାବଲି। ସବୁନେ ଏକା ମୁଇଁ କେନ୍ତା ଯେ ନିକେ ଉଠମି ସକାଲୁ, କାମ୍ ଧାମଟା ସାରିକରି ଗାଧବାର୍ କେ ମତେ ଭଲ୍ ଲାଗ୍ସି, ଏନ୍ତା ଘର୍ ଝାଡୁ ଝୁଡା କରିଦେବ। ତ ଇଟା ଦେଖୁନ୍, ଏନେ ଆମର୍ ସବୁ ଗାର୍ଡେନ୍ ଲାଗିକରି ଏକା ଚଉରାଟା ଅଛି। ଆଉ ସବୁଆଡ଼ୁ ପୁରା ସଫା କରିଦେଲି। ଆରୁ ଇହାଦେ ବାବୁ ବି ଉଠିଥିଲାନ, ତ ତାହାକେ ଇଟା ମୁଇଁ ଫିର୍ ବ୍ରସ୍ ବୁର୍ସା କରାବାର୍ ଥିଲା। ଆମ୍ବ ଲୁଣ। ଏଥିରେ ନିକେ ତାର୍ ବାପାକେ ଦେଇଥିଲି, ଆଜ୍ଞା ଖାଇଥିଲେ ଗୁଡ଼ ଚକୁଲି ଆଉ ଏଇଟା ସିଙ୍ଗଡ଼ା। ଚା ଟିକେ ପହିଲା ପିଇସି, ମୁଇଁ ବି ଖାଇଦେମି, ବାବୁକେ ଖୁଆଇ ସାରିଲିନ। ଏଇଟା ମ୍ୟାଗି ଖାଇମି ବଏଲା ଫେର୍, ତ ତାର୍ ଲାଗି ଏଇଟା ମୁଇଁ ଫେର୍ ମ୍ୟାଗି ଟିକେ ବସେଇଛେଁ ଇଆଡ଼େ। ବାଲ୍ ବାଲା ଗୁଟେ ହେଇଛେ, ଯାଉଁ ଦେଖମା କାଣା କାଣା ସାମାନ ଆନିଛି। ଇଟା ସବୁ ଲେଖି ଦେଇଥିଲି ମୁଇଁ, 1ରୁ 30 ତକ୍ ଲେଖି ଦେଇଥିଲି ବାବୁକେ। ଆଉ ତଲୁ ଇଟା ସବୁ ନିଜେ ତୁଇ ଲେଖ ବୋଲିଥିଲି, ବଢ଼ିଆ ଲେଖିଛେ ବି ଦେଖୁନ୍। ଇନେ କେତେ ତକ୍ ଲେଖଲା? 30 ତକ୍। 30। ଇହାଦେ ଗାଧି କରି ଇଟା ମୁଇଁ ପଲେଇ ଆସଲି। ଆଉ ଆଜି ଯେ ସନ୍ଧ୍ୟାରେ ଆମକୁ ବଲାଙ୍ଗୀର ଯିବାର ଅଛେ, ବାବୁର ଆଡମିସନ୍ ବି କରମୁ। ଆଡମିସନ୍ ନି କରବାର ଥେଲ୍, କାଲି ତାର ଆଡମିସନ୍ ଅଛେ। ଆଜ୍ଞା ଫେର୍ ପଲାବେ ନ, ତ ତାର କାମଟା ସବୁ ସାରି ସୁରା ଦେଇଥିମୁ। ଆଉ ଯେତେ ବି କାମ୍ ଥିସି ସାରି ସୁରା ଦେଇଥିସୁଁ ଆଜ୍ଞା ଥିଲା ଟାଇମ୍ରେ। ତ ଇଟା ମୁଇଁ ପଖାଲ୍ ଆନିଥିଲି ଆଜି, ଦହି ପଖାଲ୍। ଆଉ ଦହି ଟିକେ ଆନସି ବୋଇଲି, ଘରେ ବସାଲା ଦହି ନା ବେଲେ ଭଲ୍ ଲାଗ୍ସି। ତ ମୁଇଁ ଚିନି ଟିକେ ଦହିରେ ଦେଇକରି ଖାଉଥିଲି। ଆଉ ଏଇଟା ସବୁ ଭଜା ଭୁଜି ଯେନ୍ଟା ବି ପଖାଲରେ କରାହେଇଥିଲା, ସବୁ ଟିକେ ଟିକେ ଆନିଥିଲି। ବାବୁ ତ ଖାଇ ପିଇ ସାରିଲାନ, ତାହାକେ ଫାଷ୍ଟ ଏଟା ଖୋଇ ଦେଇଥିଲି। ମୁଇଁ ଏଇଟା ଖାଇ ବସିଛେଁ ବେଲକି ତାକେ ଦେଖ, ଏଇଟା ଆସିଛି ଆଉ ଏଇଟା ପାଖେ ଇଆଡ଼େ ସିଆଡ଼େ, ପାଖେ ଇଆଡ଼େ ସିଆଡ଼େ ହଉଛି। କେନ୍ଦୁ ଇଟା ଅଛି ଦେଖୁନ୍, ଆମର୍ ଖେତୁ ବନା ହେଇଛି। ଆମର୍ ଖେତୁ ଇଟା ବାପା କେନ୍ଦୁ ଆନିଥିଲେ, ଖାଏମୁ ବୋଲି ଇଟା କେନ୍ଦୁ ଆନି ଦେଇଥିଲେ, ଭଲ୍ ଲାଗ୍ସି ନା। ତ ମୁଇଁ ଭାତ୍ ଭୁତା ଖାଇ ସାରଲି, ବସିଥିଲି ଇହାଦେ ଟିକେ, ତ ଇଟା କେନ୍ଦୁ ଛଡ଼ଉଥିଲି ଖାଇବାର୍ ଲାଗି। ଭିଡ଼ିଓ ମାନେ ସବୁ କରି କରି ଇଟା ମୁଇଁ ରଖିଥିଲି, ଘରକେ ଗଲେ ଅପଲୋଡ଼ କରମି ନ ବୋଲି ନେଟୱାର୍କ ନି ଆସି। କାଁ କର୍ମା, ଏନେ ଗୁଟେ ଭିଡ଼ିଓ ମୁଇଁ ଦେଇଥିମି ବେଲେ ନିକେ 4 ଦିନ ତକ୍ ବି ନି ଯାଏତା, ତାର୍ ମାନେ ଗାଁରେ ହେନ୍ତା ହେସି। ଆଉ ଇ ବ୍ଲାଉଜଟା ଇଟା ମା ମୋର୍ ଲାଗି ଘିନି ଦେଇଥିଲା, ରେଡ୍ କଲର୍ର ଆଉ ଗୁଟେ ବ୍ଲାକ୍ କଲର୍ର। ତ ଇଟା ସବୁ ବାହାର କରି ଦଉଥିଲା ଇହାଦେ, ସନ୍ଧ୍ୟାରେ ତ ଯିବ, ନେଇକରି ଯିବୁ ବୋଲି। ଆଉ ମୁଇଁ ଇଟା ବସିଛେଁ। ଇହାଦେ ଇଟା ଆଜ୍ଞା ବଲାଙ୍ଗୀର ଯାଇଥିଲେ, ଆସଲେ ଆଉ ପଖାଲ୍ ଖାଇମି ବାଢ଼ି ଦିଅ ବୋଇଲେ, ତ ତାଙ୍କୁ ଇଟା ମା ପଖାଲ୍ ବାଢ଼ି କରି ଦେଇଛେ। ଆଉ ପଖାଲ୍ ଖାଇଲେ ଡାଇନିଂରେ ଟିକେ ବସିକରି ଖାଇ ନି ହୁଏ, ତ ତଲେ ବସମି, ତଲେ ଦିଅ ବୋଇଲେ। ଇଟା ସନ୍ଧ୍ୟାର ଭିଡିଓ, ବାହାରିକରି ଆମେ ପଲେଇ ଆସ୍ଲୁ। ଆଉ କିଛି ଭିଡିଓ ନି କରିଥି, ହେତି ଏକା ଭିଡିଓ କରିଥିଲି ଘରେ। ଆଉ ଯେନ୍ଟା ବି ଭିଡିଓ ତ କରିଛେଁ, ଆପଣମାନଙ୍କର ସାଙ୍ଗେ ସେୟାର କରିଛେଁ ଘରର୍ଟା। ଇଟା ଦେଖୁନ୍, ଘରକେ ଆସ୍ଲୁ ନ ଆମେ, ଆଉ କେତେ ପଣସ ଆନିଛେଁ ଯେ ଚାଲୁନ୍ ଦେଖାମି। ଏଇଟା ଖାଲି ବାଣ୍ଟିବାର୍ ଲାଗି ଆନିଛେଁ, ଯେତେ ଆନି ହେଲା ଆନିଛେଁ, କାଏଁ ହେଲା ଗାଡ଼ିରେ ଆସ୍ଲୁ। ଆଉ ପଛେ ଫେର୍ ଦେଖ୍ମି, ଇହାଦେ ଇଟା ଖାଲି ବାଣ୍ଟିମି, ତାର୍ ମାନେ ସମକୁ ଗୁଟେ ଗୁଟେ ଦେଇ ଦେଇଥିମି। ଆଉ ପଛେକା ଫେର୍ ଆନ୍ଲେ ଯାହା ଦେନି ହେବା, ତାର୍ ମାନେ କମ୍ ହେବା ଯଦି ବେଲେ ଫେର୍ ପଛେ ଦିଆହେବା। ଦେଖାସି ଆପଣମାନଙ୍କୁ କେତେଟା ଆନିଛୁଁ ଯେ ବେଗ୍ରେ ଅଛେ। ଦେଖୁନ୍, ଏକ, ଦୁଇ, ତିନ୍, ଚାର୍, ପାଞ୍ଚ, ଛଅ, ଛଅଟା ପଣସ। ଆଉ ପୁରା ବତର୍ ନିକା ବଢ଼ିଆ ହେଇଛେ, ପୁରା ବଡ଼୍ ନି ହେବାର୍ କି ପୁରା କଷି ନି ହେବାର୍, ବଢ଼ିଆ ଲାଗୁଛେ। ଆଜି ମା ତ ଭାଜିଥିଲା ପଣସ ଯେ ବଢ଼ିଆ ଲାଗୁଥିଲା। ଏତ୍କି ହେଇଥିଲେ ବଢ଼ିଆ ଲାଗ୍ସି। ତ ସମକୁ ଗୁଟେ ଗୁଟେ ଦେଇ ଦେଇଥିମି, କହିଛନ୍ ମତେ। ଗୁଟେ ଗୁଟେ ଦେଇ ଦେଇଥିମି, ଗାଁକେ ପଠେଇଦେମି ଗୁଟେ କି ଦୁଇଟା, ହେବା ବେଲେ ଦୁଇଟା ପଠାମି, ନାଇଁ ହେଲେ ଗୁଟେ। ଇନେ ବି ଦେବାର୍ ଅଛେ, ସମକୁ ଗୁଟେ ଗୁଟେ ଦେଇ ଦେଇଥିମି। ଆଉ ଇ ଭିଡିଓଟା ନିକେ ଇଟା ମଙ୍ଗଳବାର ଦିନର ଭିଡିଓ ଏ। ଆଉ ଆମେ ତ ଆସ୍ଲୁ ହେଟା ରବିବାର ଦିନେ, ଆଉ ସୋମବାର ଦିନେ ମୁଇଁ କିଛି ଭିଡିଓ ନି ବନେଇ। ଇଟା ମଙ୍ଗଳବାର ଦିନେ ସନ୍ଧ୍ୟାରେ କିଛି ମୁଇଁ ଭିଡିଓ ବନେଇଥିଲି। ଇଟା ଦେଖୁନ୍, ଅଟା ବି ଚଟକି କରି ଗୁଲି କରି କରି ରଖିଦେଇଛେଁ, ଆଲୁ ଝୁନଗା କାଟି କରି ରଖିଛେଁ। ଆଉ ଜଲ୍ଦି ଜଲ୍ଦି ଟିକେ କରିଦଉଛେଁ। ମୁଇଁ ନିକେ ଇଟା ମନ୍ଦିର୍ ଯିମି, ମଙ୍ଗଳବାର, ଚୈତ୍ ମାସର୍ ଫାର୍ଷ୍ଟ ମଙ୍ଗଳବାର ଇଟା, ତ ଦୁର୍ଗା ମନ୍ଦିର୍, ସମଲେଇ ମନ୍ଦିର୍ ଯିମି ବୋଲଛେଁ। ତ ପହେଲା ରୁଟି ଭଜା କରି କରି ରେଡ଼ି କରି ଦିସି, ତାର୍ ପରେ ବାହାରି କରି ଯିମି। ମନ୍ଦିର୍ ଯିମୁ ଆଉ କଲାମଣ୍ଡପ ପଡ଼ିଆ ବି ଯିମୁ। ସେ ଯନ୍ତ୍ରପାତି, କୃଷି ଯନ୍ତ୍ରପାତି ମେଲା ଆସିଛେ, ତ ସେନୁ ବି ବୁଲି ବୁଲା କରି ଆସ୍ମୁ। ତ ମୁଇଁ ସକାଲେ ନିକେ ଆଜି କିଛି ଭିଡିଓ ନି ବନେଇ, ଇହାଦେ ସନ୍ଧ୍ୟାରେ ଏକା ବନଉଛେଁ, କାଏଁ ହେଲେ କି ବନାମି ନି ବନାମି ହେଲି, ରହିଯାଇଥିଲା କିନି ଦୁଇଟା ଭିଡିଓ, ତ ସେଥିର୍ଲାଗି ଏକା ଇହାଦେ ସନ୍ଧ୍ୟାରେ ବନେଇ ଦେସି, ଟିକେ କମ୍ ଭିଡିଓ ହେଇଛେ, ମିଶେଇ କରି ଦେଇଦେମି ବୋଇଲି। ତ ଝୁନଗା ଆଉ ଆଲୁକେ କାଟିଥିଲି, ଏଇଟା ଭଲସେ ଦୁଇ ବୁଲ୍ ଧୁଇଥିଲି। ଏ ଝୁନଗା ଆଜି ପୁରା ସକାଲୁ ଘିନିଛେଁ, ପୁରା ଫ୍ରେଶ୍ ଝୁନଗା ପୁରା ଆମର୍ ବାଟୁ। ଆଉ ଏଇଟା ବସେଇ ବି ଦେଲିନ, ଫଟାଫଟ ସବୁ ଟିକେ ଜଲ୍ଦି ଜଲ୍ଦି କରିଦଉଛେଁ। ଆଉ ଗୁଲି ତ ହେଟା କରି କରି ରଖିଛେଁ, ଭଜା ଟିକେ ବାକିର୍ ହେଇଗଲେ ବେଲି କରି ସାଙ୍ଗେ ସାଙ୍ଗେ ସେକିଦେମି। ସକାଲୁ ତ ବିଲକୁଲ ଟାଇମ୍ ନି ମିଲି, ଆଉ ସନ୍ଧ୍ୟାରେ ଆଉ ଟାଇମ୍ ନି ମିଲବା। ଇଟା ଦେଖୁନ୍, ତରକାରୀ ରୁଟି କରବାର୍ ଥିସି, ତାପରେ ସନ୍ଧ୍ୟା ସକାଲ ଦୁଇଟା ସମାନ ହେଇଯାଏସି ନ। ସନ୍ଧ୍ୟାରେ ବି ତ ଉଠବ, ସନ୍ଧ୍ୟା ଦେବ, ଚା ବନାବ, ଭଜା ରୁଟି କରବ, ତାରେ ଫିର୍ ନିଜର୍ କାମ୍ ଥିସି। ସେ ଭିତରେ ଟାଇମ୍ ବାହାର କରି କରି ଇଟା ଭିଡିଓ ବନାସି। ସବୁଆଡ଼େ ଦେଖବାର୍ ପଡ଼୍ସି, ଆଡ଼ଜଷ୍ଟ ସବୁଆଡ଼େ ଏନ୍ତା କରା ପଡୁଛେ। ଆଉ ଭିଡିଓ ବନାବାର୍ ଲାଗି ଏକ୍ସଟ୍ରା ହେନ୍ତା କିଛି ଟାଇମ୍ ନି ବି ଥାଏ। ତ ଇଟା ଭଜା ମୋର୍ ହେଇଗଲା, ଆଉ ରୁଟି ଫଟାଫଟ ଇଆଡ଼େ ଟିକେ କରିଦଉଛେଁ। ଘରେକେ ତ ହେଟା ବେଲି ଦେଇଥିଲି, ବେଲେ ସେକି ଦଉଛେଁ। ଆଉ ବାବୁକେ ନିଏ ଖୁଏଇ ବି ଦେମି, ତାହାକେ ଖୁଏଇ ଦେଇକରି ଆମେ ଯିମୁ ବୋଲଛୁଁ। କାଏଁ ହେଲେ ଦେଖୁନ୍, ଦୁପହରେ ଶୁଇନି, ଯଦି ଶୁଇ ଶୁଆ ପଡ଼ବା ବେଲେ ବି ଚଲବା ଖାଇଥିଲେ। ଆଉ ଆମର୍ ପାଖର୍ ଘର୍ ବାବୁ ଯେନ୍ ଇଟା ଆସିଛେ, ଦୁଇ ଜଣ ବସିକରି ଖେଲୁଛନ୍ ଇଟା। ନି ଛିଡ଼ବୁ। ତତେ ଥଣ୍ଡା ହେଇଛେ କେଁ ୟୁକାଂଶ? ନାଇଁ, ଇଟା ଦୁଇଟା ନି ଛିଡ଼ି। କିଛି ନାଇଁ। ନମି ଦେଇଥିଲେ। ଇଟା ମୁଇଁ ନି ଛିଡ଼ି। ବାହାର କରି ଦଉଛୁ କେଁ ସବୁ ବହି ମାନେ? ଭଲସେ ବାହାର କରସନ୍, ଯତ୍ନ କରସନ୍ ବହିକେ। ବାବୁକେ ପହେଲା ରୁଟି ଆର୍ ଭଜା ଟିକେ ଖୋଇ ଦେସି, ଖେଲୁଛେ ବେଲକେ। ଇଆଡ଼େ ଇଟା ରୁଟି ହେଇଗଲାନ। ତ ସରଲା ରୁଟି କରା। କହିଥିଲେ ନି ଆସା। ଆସ୍ଲୁ ଆମେ ଦୁର୍ଗା ମନ୍ଦିର୍ ପହେଲା ଆସ୍ଲୁ। ଚାଲୁନ୍, ଆପଣମାନେ ବି ଦର୍ଶନ କରବେ। ଦୁର୍ଗା ମନ୍ଦିର୍ ନୁ ଇଟା ସମଲେଇ ମନ୍ଦିର୍ ଆସିଛେଁ। ଇଟା କୃଷି ଯନ୍ତ୍ରପାତି ମେଲା ଯେନ୍ ଆଇସି, ଏନ୍କେ ଆସ୍ଲୁ ଇଟା। ଆଉ ଆମେ ନିକେଁ ସେ ପ୍ରୋଗ୍ରାମ୍ ଯେନ୍ ନି ହଉଛେ କେଁ, ହେନ୍କେ ନି ଯାଇନୁ, କମ୍ ଟାଇମ୍ ଲାଗି ହେନ୍କେ ଗଲୁ। ଆଉ ମିଲେଟ୍ର ସବୁ ଖାଇବାରଟା ମାନେ ବସିଛେ, ତ ସେନ୍କେ ଗଲି। ଆଉ କାଣା କାଣା ଖାଇଲି ଯେ ଚାଲୁନ୍ ଦେଖିବେ, କାଣା କାଣା ସବୁ ମିଲୁଛେ ଯେ। ଇଟା ଦେଖୁନ୍, ମାଣ୍ଡିଆର ଲଡୁ କେନ୍ତାରେ ବନା ହେଇଛେ। ଦେଖୁନ୍, ତିନିଟା, ଇଟା 20 ଟଙ୍କାକେ ତିନିଟା ଦେଇଥିଲେ ବୋଧେ, ସୋର୍ ନିନ ଟିକେ। ଆଉ ବହୁତଟି ଜିନିଷ୍ ମିଲୁଛେ ମାଣ୍ଡିଆରେ, ତ ଏବେ ସବୁ ଜିନିଷ୍ ମିଲୁଛେ। ତ ଆଲୁ ଚପ୍ ଇଟା ମୁଇଁ ଘିନିଥିଲି ଖାଇବାର୍ ଲାଗି। ଆଉ ବହୁତଟି ଜିନିଷ୍ ମିଲୁଥାଏ ମାଣ୍ଡିଆର, ରସଗୁଲ୍ଲା ବି ମିଲୁଥାଏ। ତ ଆସ୍ଲି ଇହାଦେ ଆର୍ ପହେଲା ନିକେ ଖଟ୍ ଛାଡ଼ଲି, ଗୋଡ଼ ହାତ ଧୁଇ ଧୁଆ ହେଲି ଆରୁ। ଆଉ ବାପା ଲାଗି ଇଟା ବାଢ଼ିଛେଁ, ବାପାକେ ଦେଇଦେସି ପହେଲା ରୁଟି ଭଜା କରି। ବାବୁକେ ତ ହେଟା ଖୁଏଇ କରି ଯାଇଥିଲି। ଏଟା ଦେଖୁନ୍, ବାପା ଲାଗି ବାଢ଼ିଛେଁ। ବାବୁ ଫିର୍ ଶୁଇବାର୍ ଏନ୍ତା ହେଲାନ, ଝୁମରା ତାହାକେ। ଆମେ ଫିର୍ ଖାନା ପିନା କରମୁ ଇହାଦେ। ତ ଆଜିର ଇ ଭିଡ଼ିଓକେ ମୁଇଁ ଏଣ୍ଡ କରୁଛେଁ। ଆଶା କରୁଛେଁ ଆପଣମାନଙ୍କୁ ଭିଡ଼ିଓଟା ଭଲ୍ ଲାଗିଥିବା। ଚ୍ୟାନେଲରେ ଯେନ୍ମାନେ ନୂଆ ଅଛନ୍, ପ୍ଲିଜ୍ ଚ୍ୟାନେଲକେ ସବସ୍କ୍ରାଇବ୍ କରବେ। ଭିଡ଼ିଓ ଦେଖି ସାରିଲା ପରେ ଲାଇକ୍, କମେଣ୍ଟ ବି କରିଦଉଥିବେ। ତ କାଲି ଗୁଟେ ଫିର୍ ନେକ୍ସଟ ଭିଡ଼ିଓରେ ଦେଖା ହେମା। ଆଜି ଲାଗି ରହୁଛେଁ, ବାଏ ବାଏ।